ଆଜ୍ଞା ଜୁହାର। ମୋର୍ ନାଁ ଆଦିତ୍ୟ ପଟେଲ, JNU final year student. ଆପଣମାନେ ଦେଖିଥିବେ, ଗାଁ ଗହଲିରେ କିମ୍ବା ଟାଉନରେ ବି ବହୁତ ପ୍ରକାର ଚିରେ ଚିରଗୁଣ ଆଗ ଦେଖବାର୍କେ ମିଲୁଥିଲା। କିନ୍ତୁ ଯେନ୍ ଦିନୁ ଇ ସାଇନ୍ସ ଟେକ୍ନୋଲୋଜି ଟିକେ ଡେଭଲପ୍ କଲା, ମୋବାଇଲ ଜମାନା ଆସଲା, ଲୋକ୍ ମୋବାଇଲ ୟୁଜ୍ କଲେ, ତାରପରେ ଟାୱାର ଖୁଟା ଗାଡ଼ଲା ଦିନୁ ତାର୍ ରେଡ଼ିଏସନ୍ ଲାଗି ବହୁତଟେ ଚିରେ ଧୀରେ ଧୀରେ କରି ମରବାର୍ ଲାଗି ଯାଉଛନ୍ ଆର୍ ଲୋପ୍ ପାଇ ବସଲେନ। ତ ସେଇ ଭିତରୁ ଗୁଟେ ହଉଛେ ଚଟିଆ ଚିରେ, ଯେ କି ନିଜର ଜୀବନ ଲାଗି ଇହାଦେ ସଂଘର୍ଷ କରୁଛେ। ତ ମୋର୍ କବିତାଟା ସେଇ ଚଟିଆ ଚିରେର ଜୀବନୀ ଉପରେ, ଯେନ୍ଟାକି ଆପଣମାନଙ୍କୁ ମୁଇଁ ଇହାଦେ ଶୁଣାବାର୍ ଲାଗି ଯାଉଛେଁ। ତ ଆସୁନ୍ ଶୁନମା କବିତା ଚଟିଆ। ଖୁଲା ଆକାଶର ମୁଇଁ ଗୁଟେ ଚଟିଆ ଚିରେ, ଯେ ଦିନ ସାରା ଡେଣା ଝାଡ଼ି କରି ନିଜର ଉଡ଼ାନଟା ଭରେ। ଛନ୍ଦ କପଟ ହିଂସା ହଙ୍କାର ନାଇଁନ ମୋର୍ ରକ୍ତେ, ମହାପୁରୁ ଠାନୁ ଜୀବନ ଦାନ ପାଇଲି ଇ ଗଛ ପତରର ବକ୍ତେ। ଯେନ୍ ଡାଲ ପୋଖରା ଦିନେ ହେଉଥିଲା ମୋର୍ ଘର୍, ସେଟା ତ ହେଲାନ ଆଜକାଲ ମୋର୍ ଠାନୁ କେତେ ଯେ ପର୍। ଇ ମୁନୁଷର ଭୁରକୁଟି ଲାଗି ହେଲିନ ମୁଇଁ ସୁହା, ଇ ଘରକେ ସେ ଘରକେ ହଉଛେ କେତେ ଯେ ଉଁଚା ବୁହା। କାଁ କରବ ହୋ, ମୁନୁଷ ଆଦତକେ କେହି ନାଇଁ ପାରନ୍ ବଦଲେ। ଆର୍ କିଏ ଝନେ ପରେ ଏନ୍ତା ହେତା ଯେ ସବୁ ସିଷ୍ଟମ ଦେତା ଗୁନ୍ଦଲେ। ଯେନ୍ ଦିନୁ ଗାଡ଼ି ଦେଲା ଇ ମୁନୁଷ ବଡ଼େ ବଡ଼େ ଟାୱାର, ଦୁଇ ଦିନେ ତ ଉଡ଼ିଗଲାନ ମୋର୍ ଆଖିର୍ ପାୱାର। ଆର୍ ନାଇଁ ପାରଲିନ ଭଲସେ ଉଡ଼ି, ହେତେଲେ ତ ଇନ ସେନ ହଉଛେଁ ବୁଡ଼ି ବୁଡ଼ି। ରେଡ଼ିଏସନ୍ ଲାଗି ଅଣ୍ଡା ମୋର୍ ହଉଛେ କେତେ ଯେ ନରମ, ବିଞ୍ଛୁଆ ଫୁଟି କରି କାଣା କରମି ମୋର୍ କରମ। କିରା ପୁଦୁଙ୍ଗା ଯଦି ମୁଇଁ ନାଇଁ ଖାଇଲି, କେନ୍ତା କରି ଚଲବା ଇ ସଂସାର? ଯଦି ଗଛ ପତରକେ ପୋକ୍ ଖାଇଲା, ସବୁ ତ ହେବା ଦିନେ ବେକାର। ତାରପରେ ଇ ମୁନୁଷ ହେବା ଗୁଟେ ବଡ଼ ରୋଗର ଶିକାର। ହେତେଲେ ମୁଇଁ ପରିବେଶକେ ମୁଇଁ ନିହାତି ଦରକାର, ମୁଇଁ ନିହାତି ଦରକାର, ମୁଇଁ ନିହାତି ଦରକାର।